ତ ହେ ଗାଇସ୍, ନମସ୍ତେ, କେନ୍ତା ଅଛ ସମସ୍ତେ? ପହେଲା ତ ଆମର୍ ଘରେ ପୂଜା ପୂଜି କରି କରି ମୁଇଁ ବାହାରି ଆସି ମନ୍ଦିର୍ ନିକେ। ମନ୍ଦିର୍ ନିକେ ଆଇଲା ପରେ ଜନା ମିଲସି ଯେ ବହୁତ କିଛି ଭିଡ଼ ଥିସନ୍, କାଏଁ ବୋଇଲେ ଆଜ୍ ସୋମବାର ଥିସି, ସେତାର୍ ଲାଗି। ବାକି ତ ମୁଇଁ ଆସିକରି ଇନ ପହେଲା ପୂଜା ପୂଜି କରିଦେସି, ଆର୍ ଯେତେ ବି ଆସିଥିସନ୍ ସେମାନଙ୍କର ବି ପୂଜା କରିଦେସି, ଆଉ ଦେବୀ ଗୁଡ଼ିର ବି ପୂଜା କରିଦେଇଥିସି ନ। ଆରୁ ଭାଇ ଜାଣା ବି କହ, ଏନ୍ତା ଭିଡ଼ ହେଲେ ବହୁତ ଖୁସି ଲାଗ୍ସି, ଆଉ ଯେତେ ବି ଆଏସନ୍ ସେମାନଙ୍କର ମନସ୍କାମନା ବି ପୂରା ହେସି। ଆରୁ ତ ଦେଖି ପାରୁଥିବେ ଯେ ମନ୍ଦିରର କଲର୍ ବି ଟିକେ ଫାଗି ଗଲାନ, ତ ମୋର୍ ହାତେ ଯେତେ ଜଲ୍ଦି ଜୁଡ଼ବା ସେତେ ଜଲ୍ଦି ମୁଇଁ କଲର୍ କରାମି ବୋଲି ଭାବିଛେଁ। ଆଉ ସେଟା ଯେତେ ଜଲ୍ଦି ହେବା ସେତେ ଭଲ୍ ଲାଗ୍ବା ମତେ ବି। ବାକି ଇନ କିଛି ଟାଇମ୍ ରହେଲା ପରେ ମୁଇଁ ବାହାରି ଆସି ଘରକେ ଯିବାର୍ ଲାଗି। ହେଲେ ହେଲା ବେଲେ ଦେଖ୍ସି ଯେ ମାନେ ଖେଲୁଥିସନ୍ ବେଲେ ଏମାନକେ କହେସି ଖେଲାବ କେଁ ବଲସି, ଯେ ମୁଲ୍ ମୁଲ୍ ହସି ଦେସନ୍। ପରେ ଆଉ କାଣା, ମୁଇଁ ବି ଦୁଇଟା ଦାଁତକେ ଦେଖିଦେସି ଆର୍ ହି ହି କରିଦେସି ଆର୍ ଫେରାର୍ ହେଇଦେସି। ଇସ୍, ହାତରେ ମଲମଲିଆ ପାଣ୍ଡୁ ସାଙ୍ଗେ ରାଜୁ ଟକ୍ ହେଇଗଲା। ବାକି ଭାଇ ଜାଣା କହ, ଆମର୍ ମଲମଲିଆ ଆର୍ ମୁଇଁ ଭେଟ୍ ପଡ଼ିଗନୁ ବେଲେ ପୁରା ଖିଲଖିଲାତେ ହସୁଥିସନ୍। ଆରୁ ଭାଇ ଆମର୍ ମଲମଲିର କଥା କାଣା କହେମି, ସେ ମୋର୍ ଗୁଟେ ହାତ୍ ବେଲେ ଚଲେ, ମୁଇଁ ଯେତେବେଲେ ଜାଣା ଚାହେଁ ଯେ ସେ ଟାଇମରେ ମତେ ସବୁ କିଛି ଦେଇଛେ। ଆରୁ ଭାଇ ସପୋର୍ଟର କଥା କହେମି ବେଲେ ଯେନ୍ ଟାଇମରେ ଆମେ ଟିକଟକରେ ଭିଡ଼ିଓ ବନଉଥିନୁ ତ ସେ ଟାଇମରେ ବି ମତେ ବହୁତ କିଛି ସପୋର୍ଟ ଦଉଥିଲା ଆଉ ଇହାଦେ ବି ଦଉଛେ ତାଲି। ସୋ ବହୁତ ବହୁତ ଧନ୍ୟବାଦ ମଲମଲି। ତ ଆମେ ସିଧା ପଲେଇ ଆସୁ ଆମର୍ ଘରକେ। ବାକି ଭାଇ ଆମର୍ ଗନମାନ୍ଧର ପର୍ବତ ତ 1 କିଲୋମିଟର ବେତା ଦିଶୁଥିଲା, ଯେନ୍ତା କି ହରିଶଙ୍କର ପହଞ୍ଚି ଗନୁ ବେତା ଲାଗୁଥିଲା, କାଁ କରବ। ହେଲେ ଆମର୍ ଗାଁନୁ ବି ଥୋଡ଼ା ବହୁତ ଦୂର ହେ, ଲେକିନ୍ ପାସ୍ ପାସ୍ ହେ। ତାର୍ ପରେ ସିଧା ସାଇକେଲକେ ଲଗେଇ ଦେସି ଆର୍ ସିଧା ସାମାନ ପତର ନେଇ ଆସି ଲଦବାର୍ ଲାଗି। ହେଲେ ସବୁ ସାମାନ ପତରକେ ଧରିକରି ପଲେଇ ଆସି ଆର୍ ପହେଲା ସେଟିଂ କରସି। ହେଲେ କାଁ କରବ, ଆଁ ଫାରି କରି ଦେଖ୍ସି ଯେ ମତେ ବି ଝଟକା ଲାଗୁଥିସି। ଆମର୍ ଯେ ନାନା ଜନା ରାସ୍ତା ଅଛେ ସେଥିରେ ବି ଲୋଡ କାମ ଷ୍ଟାର୍ଟ ହେଲାନ, ତ ସେତାର୍ ଲାଗି ମୁଇଁ ଭାବୁସି କେନ୍ ଆଡ଼େ ଯିମି ବୋଲି। ମୁଇଁ ଭୁଲି ଯାଏସି, ଇଆଡ଼େ ବି ଲୋଡ କାମ ଟିକେ ହେଇଥିଲାନ, ତ ଏଥି ଆନା ଜାନା ହେବାର୍ ଲାଗି ସୁବିଧା ଅଛେ। ହେଲେ ଫିର୍ ଆଉ କାଣା, ସିଧା ବାହାରି ଆସି ମୁଇଁ ଚିକେନ୍ ନେଇଯିବାର୍ ଲାଗି। ହେଲେ ଦେଖ୍ସି ଲୋଡ ସାଇଡରେ କୁଡ଼ା ହଉଥିସି, କାଏଁ ବେଲେ ଇଆଡ଼େ ବି ଲୋଡ ଚଉଡ଼ା ହଉଛି କିନି ସେତାର୍ ଲାଗି। ବାକି ଭାଇ ଆସିକରି ଚିକେନ୍ ବସେଇ ଦେସି ଆର୍ ଜୁଇ ଜାଲି ଦେସି ବେଲେ ଏନ୍ତା ସେବେ ଝାଞ୍ଜି ଦେସି ଯେ ମୁଇଁ ଭଟାଇ ପଲେଇ ଆସି। ଲେକିନ୍ ଭାଇ ଆମ୍ ଗଛ୍ ବି ବହୁତ ଜଲ୍ଦି ଜଲ୍ଦି ବଢୁଥିଲା, ନହେଲେ ଛେଲ୍ ବଲଦ୍ ଖେଇ ଦଉଛନ୍, ସେତାର୍ ଲାଗି ଟିକେ ବଢି ନି ପାରବା। ଆରୁ ମୁଇଁ ଭାବିଛେଁ ଯେ ଇ ଗଛ୍ କେ ବହୁତ ଜଲ୍ଦି ଜଲ୍ଦି ବଡ଼ କରମି। ତ ସୋ ଗାଇସ୍, ଆଜର ବ୍ଲଗଟା ଇନ ଏଣ୍ଡ କରୁଛେଁ, मिलते हैं किसी नए वीडियो के साथ। धन्यवाद।